ହ୍ୟାଲୋ ଫ୍ରେଣ୍ଡ, ତୁମେ ମାନେ ଯଦି ଘରେ ବସି ବସି, ଆରେ ହଁ ଭାଇ, ଘରେ ବସି ବସି ମୋବାଇଲରେ ଟୁକିଲ ସେଟିଂ କରବାର ଲାଗି ଚାହୁଁଛ, ଆଉ ଟୁକିଲ ମାନେ ପିଲା ସେଟିଂ କରବାର ଲାଗି ଚାହୁଁଛ, ତ ଗୋଟେ କାମ କର, ପ୍ଲେ ଷ୍ଟୋରକେ ଯା, ପ୍ଲେ ଷ୍ଟୋରକେ ଯାଇ କରି ଇନଷ୍ଟାଗ୍ରାମ ଆଉ ଫେସବୁକ ଦୁଇଟାକେ ଡାଉନଲୋଡ କର। ଡାଉନଲୋଡ କରି ଓପନ କର। ଓପନ କରଲା ପରେ ତମକେ ଦେଖବାର କେ ମିଳିଯିବା ବହୁତ ସୁନ୍ଦରା ସୁନ୍ଦରା ପିଲା ଟୁକିଲ ମାନଙ୍କର ଆଇଡି। ସେନ ଯାଇ କରି ହାଏ, ହ୍ୟାଲୋ, I love you ବୋଲି କରି ଫସାବାର ଲାଗି କୋସିସ କର। ଆଉ ଏନ୍ତା ଆଇଡି ମାନେ ତମକେ ଫୋକିଆରେ କିଏ ବି ନାଇଁ ଦେ ବିନା ପଇସାରେ। ତ ମୁଇଁ ଏକା ଦେସି, ସେଥିର୍ ଲାଗି ମୋର ଆଇଡି ବି ଅଛି, ସେନ ଯାଇ କରି ଫଲୋ କରି ପକାହ। ଆରେ ଜଲଦି ବାହାର, ଯିମା ପରେ। ଆରେ ଟିକେ ରହ, ଫେୟାର ଆଣ୍ଡ ଲଭଲି ଲଗଉଛେଁ। ଏ ରେ ରେ, କାଲି ଯାହାର ନାକ ନୁ ବୋହି ଯାଉଥିଲା ସିଙ୍ଗନ, ଦିଶୁଥିଲା ପୁରା କେବଡ଼ି। ଆରେ କାଲି ଯାହାର ନାକ ନୁ ବୋହି ଯାଉଥିଲା ସିଙ୍ଗନ, ଦିଶୁଥିଲା ପୁରା କେବଡ଼ି, ଏଜ୍ ସେ ବି ଲଗଉଛେ ଫେୟାର ଲଭଲି। କାଣା, କାଣା? ଫେୟାର ଲଭଲି। ମୁଇଁ ଖାଲି ଗୋଟେ ତ ସେଟିଂ କରସି, ପରେ ଦେଖବ ତାର ସାଙ୍ଗ ମାନକେ, ତାର ବହେନ ମାନକେ ନେ ଫସାଲି ବେଲେ ମତେ କହେବ। ହସେ କର ଅଛେ ଯେନ୍ତା କରି। ତୋର୍ ନାନୀକେ ଦିଲ୍ ଦେଇଛେଁ, ତତେ ମୁଇଁ ପ୍ୟାର କରୁଛେଁ। ତୋର୍ ନାନୀକେ ଦିଲ୍ ଦେଇଛେଁ, ତତେ ମୁଇଁ ପ୍ୟାର କରୁଛେଁ। କାଁଜେ ତୁଇ ବୁଝୁଛୁ? ହେ ଭଗବାନ, ତମର ଦିଆ ହୁଆ ସବ୍ କୁଛ ହେ, ଆଉ କିଛି ନାଇଁ ମାଗେନ। ଭଗବାନ, ତମର ଦିଆ ହୁଆ ସବ୍ କୁଛ ହେ, ଆଉ କିଛି ନାଇଁ ମାଗେନ। ଖାଲି ଗୋଟେ ଜିନିଷ ମାଗବି, ମୋର ମାକେ ସୁନ୍ଦର ବହୁ ଗୋଟେ ଦେଇଦେ। ମତେ କିଛି ଦରକାର ନିନ, ମୋର ସବୁ ଫୁଲଫିଲ୍। ଆମ୍ମା ବେଲେ କାମ ବୁତା କରି ନି ପାରବାର୍ ତ, ସେନର୍ ଲାଗି କହୁଥିଲି ଆଉ। ଆଜକାଲ ସବୁ ପିଲା ପାଠ ପଢୁଛନ୍, ସବୁ ପିଲାକେ ଯାକେ ବି ଦେଖ, ସବୁ ପିଲା କଲେଜ ପାଠ ପଢୁଛନ୍। କିଛି ପିଲା ଯେ ପାଠ ପଢିକରି ଚାକରି କରବାର ଲାଗି ପାଠ ପଢୁଛନ୍, ଆର୍ କିଛି ପିଲା ଯେ ନାମକୁ ମାତ୍ର, ନାମକୁ ମାତ୍ର ପାଠ ପଢୁଛନ୍। ବିହା ହେଲେ କନ୍ୟା ନି ମିଲେ କିନି, କନ୍ୟା ଆରି ହୋ ସୁନ୍ଦରୀ, ସେଥିର୍ ଲାଗି ପାଠ ପଢୁଛନ୍। 50-60 ହଜାର ଗଲେ ଯୋ ବୋଲଛନ୍ ବୁଆ। କନ୍ୟା ତ ନି ମିଲେ ନା, ପିଲା କାଁ କରୁଛେ, +3, +2, ହଁ। ନେ ଦଉଁ, ନେ କରବାର ବେଲେ, ଏଟା ହେ କିନି। ତୋର୍ ମୁଡ଼େ ସିନ୍ଦୁର ଲଗେଇଥିଲି ନ। ତୋକେ କହୁଛେଁ ରେ କନିଆ। ତୋର୍ ମୁଡ଼େ ସିନ୍ଦୁର ଲଗେଇଥିଲି ନ। ଫେର୍ ଆମ୍ମା ଆସ୍ଲା ଆଉ କହେଲା, ଉଠ୍ ରେ ଅଲସୁଆ, 8:30 ବାଜଲାନ। ଲେ, ଲେଞ୍ଜିରା କାଟି ଦେଲାନ, ଛଡ଼େ ନାଇଁ ଛାଡ଼େ ମତେ ହାୟ। ଗର୍ଲଫ୍ରେଣ୍ଡ ସଙ୍ଗେ ଯେନ୍ କଥା ହେବାର ମଜା, ହ୍ୟାଲୋ, ଇ ଯେନ୍ ଚୁମା ଦେବାର ଯେନ୍ ମଜା, ସେ ମଜାଟା ଦିନ ପତେ ଆମକେ ନାଇଁ ମିଲବାର ଭାଇ। ନାଇଁ ମିଲବାର ତା। ଆର୍ ନାଇଁ ମିଲେବାର ଲାଗୁଛେ ନା ମତେ ବି। ସବୁ ତ ବୁକିଂ ସରଲା ନା ବି, ଆର୍ କେନ୍ତି ଆଶା କରବ ତା ହୋ? 2022 ବି ହେନ୍ତି ସିଙ୍ଗିଲ, 2023 ବି ହେନ୍ତା ଲାଗୁଛେ। ବୁକିଂ ନା କେନି ତବେ? ନାଇଁ ମିଲେ ନା। କାଶ ଟୁକେଲ ମାନେ ବି ଆମର୍ ପିଲାମାନକର୍ ବାଗି ସୁନ୍ଦର ଥିତେ। ଆମର୍ ଭାଇ, କାଶ ଟୁକେଲ ମାନେ ବି ଆମର୍ ପିଲାମାନକର୍ ବାଗି ସୁନ୍ଦର ଥିତେ ବେଲେ ସେମନକେ ବ୍ୟୁଟି ପାର୍ଲର ଚକ୍କର କାଟବାକେ ନାଇଁ ପଡ଼ତା କା?